ବ୍ୟସ୍ତବହୁଳ ଲାଇଫ୍ନୁ ଟିକେ ବାକି ଟାଇମ୍ ବାହାର କରିକିରି ଆଜି ମୁଇଁ ଟିକେ ବାହାରି ଯାଉଛେଁ ଜଣଙ୍କର ବର୍ଥଡେ ପାର୍ଟିକେ। ସେ କିଏ ଆନ୍, ଆପଣମାନେ ଭଲ୍ କରି ଜାନିଛନ୍। ଯଦି ଆପଣମାନେ ମୋ ଟ୍ରାଭେଲ୍ ଭିଡ଼ିଓ ଦେଖିଥିବେ, ଭଲ୍ କରି ଜାନିପାରିଥିବେ ଯେ ଇଟା ଆଜି କାହାର ବର୍ଥଡେ ଆଏ। ଥମ୍ବନେଲ୍ ଦେଖିକରି ତ ଜାନି ସାରବେନ ଯେ ଆଜି କାହାର ବର୍ଥଡେ ଆଏ। ଫେର୍ ବି ଆଜି ମୁଇଁ ଆପଣଙ୍କୁ ସେନ୍କେ ନେଇକିରି ଯାଉଛେଁ। ଚାଲୁନ୍, ଆଜି ଟିକେ ମଜାମସ୍ତି କର୍ମା, ଆଉ ଯେତେ ବି ଟେନସନ୍ ଅଛେ ଇନୁ ଛାଡ଼ିକରି ଯିମା, ଆଉ ଟିକେ ଖୁସ୍ ହେଇକରି ଯିମା। ତ ଆଜି ହଉଛେ ଆରୁର ବର୍ଥଡେ। ତ ନାନୀ ଘରର୍ ଘରକେ ପହଞ୍ଚିଲୁ କି ନାନୀ ଇଟା welcome drink ସାଙ୍ଗେ ସାଙ୍ଗେ ଆମକୁ ଦେଇଦେଲେ। ଆଉ ୱେଲକମ୍ ଡ୍ରିଙ୍କଟା ପିଇ ସାରିଲା ପରେ ଚାଲୁନ୍ ଦେଖାମି ଆଜି ଆପଣମାନଙ୍କୁ ଆମର ମଜାମସ୍ତି, ଆରୁର ବର୍ଥଡେ କେନ୍ତା କରି ସେଲିବ୍ରେଟ୍ କଲେ, ସେ ସବୁ ଡିଟେଲ୍ସ ଭିଡ଼ିଓଟା। ତ ମୁଇଁ ତ ଭିଡ଼ିଓ ନାଇଁ ବନେ ବୋଲୁଥିଲି, କାଁ କରି ବେଲେ ମୁଇଁ ବି ତାକର୍ ଘରକେ ଫାର୍ଷ୍ଟ ଟାଇମ୍ ଯାଇଥିଲି। ତ ଇଟା ନିନିର ଫରମାଇଶରେ ଆଜିର ବ୍ଲଗ୍ଟା ଏ। ଆଉ ଇ ଦିହିକୁ ବି ତ ଜାନିପାରୁଥିବେ, ଆଉ ଆଗର୍ ନିନିକେ ବି ଜାନିପାରୁଥିବେ। ତ ଇମାନେ ବି ଆମର୍ ସାଙ୍ଗେ ଯାଇଥିଲେ, ଯେନ୍ ଟ୍ରାଭେଲ୍ରେ ଯାଇଥିଲୁ ଆମର ବୈଷ୍ଣୋ ଦେବୀ, ତ ଇମାନେ ବି ଯାଇଥିଲେ। ତ ଚାଲୁନ୍, ଆପଣମାନଙ୍କୁ ଦେଖଉଛେ ଯେ କେନ୍ତା କରି ଡେକୋରେଟ୍ କରିଛନ୍ ଯେ। ତ ଏନ୍ତା କିଛି ଡେକୋରେସନ୍ କରାହେଇଥିଲା ଆଉ ଛୁଆମାନେ ବି ବହୁତ ଖୁସି ହେଇଯାଉଥିଲେ। ତ ଆପଣମାନେ ଭିଡ଼ିଓକେ ଟିକେ କଣ୍ଟିନ୍ୟୁ କରୁନ୍ ସାଙ୍ଗମାନେ, ଆଗକେ ଆପଣମାନଙ୍କର ଲାଗି ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ଅଛେ। ତ ଦେଖିପାରୁଥିବେ, ଆଉ ଟିକେ ଟାଇମ୍ ଗଲା ପରେ ଆମେ ପୁରା ବହୁତ ବଢ଼ିଆ ଟାଇମ୍କେ ପହଞ୍ଚିଥିଲୁ। ପହଞ୍ଚିଲା ପରେ ସାଙ୍ଗେ ସାଙ୍ଗେ ଇଟା ଆରୁକେ ନେଇକରି ଇଟା ତାକୁ ବନ୍ଦା ଯାଉଛେ, ଫୁଲ୍ ଫୁଲା ଟିକେ ମଖେଇ ଦଉଛନ୍ ଆଉ ଇଟା ବନ୍ଦଉଛନ୍। ଆଉ ସିଏ ବି ବହୁତ ସୁନ୍ଦର କିନି କଲେ କଲେ ଠିଆ ହେଇଛନ୍, ଦେଖିପାରୁଛନ୍। ତାଙ୍କ ଡ୍ରେସ୍ଟା ବି ବହୁତ କ୍ୟୁଟ୍ ଲାଗୁଛେ, ସେ ପୁରା ପରୀ ବାଗି ଲାଗୁଛନ୍। ଆଉ ଇଟା ମତେ ଆରୁ ନେଇକେ ସକାଲୁ ମତେ କଲ୍ କରିକିରି କହିଥିଲେ, "ଚାଚୀ, ଆଜି ଗୁଟେ ବ୍ଲଗ୍ଟେ ବନାବ ମୋର୍ ବର୍ଥଡେର।" ତ ମୁଇଁ ଆଜି ଅରୁର ଫରମାଇଶରେ ଇ ବ୍ଲଗ୍ଟା ବନଉଛେଁ। ଆଉ ଆମର୍ ଆରୁକେ ସମସ୍ତେ ବହୁତଟେ ଆଶୀର୍ବାଦ କରୁନ୍ ତାଙ୍କର୍ ଦୀର୍ଘାୟୁ ଲାଗି, ଆଉ ସମସ୍ତେ ଆଶୀର୍ବାଦ କରୁନ୍ ଯେ ସେ ତାଙ୍କର୍ ଲାଇଫ୍ରେ ବହୁତ ଆଗକେ ଯାଉନ୍ ଆଉ ବହୁତ ବଢ଼ିଆ ତାକର୍ ଲାଇଫ୍ଟା ବନୁ। ସମସ୍ତେ ଆଶୀର୍ବାଦ କରବେ। ଆଉ ଦେଖିପାରୁଛନ୍, ସମସ୍ତେ ଟିକେ ଟିକେ ତାକର୍ ଘରର୍ ବନ୍ଦେଇ ସାରିଲା ପରେ କେକ୍ କଟିଂଟା ଷ୍ଟାର୍ଟ ହେଇଯିବା। ତ ଆପଣମାନଙ୍କୁ ଟିକେ କେକ୍ ମୁଇଁ ପାଖୁ ଦେଖେଇ ଦଉଛେଁ। ଆଉ ବହୁତ ଲୋକ୍ ଆସିଥିଲେ, ଛୁଆମାନେ ବି ଆସିଥିଲେ, ଲେକିନ୍ କିନି ଆଜିର ଗରମଟା ରେକର୍ଡ ଏ। କାଁ କରି ବେଲେ ଆଜି ପୁରା ବହୁତ ଜୋର ଗରମ ଲାଗୁଥିଲା। ଇଟା 2-3 ଦିନର ଆଗର ଭିଡ଼ିଓ ଏ। ତ ମୁଇଁ ଇଟା ଦିନେ ବେଲେ ପରେ ଦଉଛେ, କାଁ କରି ବେଲେ ମତେ ଏଡିଟିଂ କରବାର୍ ଲାଗି ଟାଇମ୍ ନାଇଁ ହଉଥି। ଆପଣମାନେ ଜାନିଥିବେ, କାଁ କରି ବେଲେ ମୁଇଁ ଟିକେ ହସ୍ପିଟାଲ କାମରେ ବ୍ୟସ୍ତ ହେଇଯାଇଥିଲି, ସେଥିଲାଗି ବୋଲି ମୁଇଁ ଟିକେ ସବୁ ଜିନିଷ୍ କରି ନାଇଁ ପାରୁଥି। ତ ଆପଣମାନେ ଟିକେ ଭିଡ଼ିଓକେ ଆଗକେ ଦେଖୁନ୍, ମୁଇଁ ଟିକେ ମ୍ୟୁଜିକ୍ ଦେଇ ଦଉଛେ, ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍, ଲାଷ୍ଟ ତକ୍ ନାଇଁ ଦେଖିକରି ନାଇଁ ଯିବେ। ତ ଇନୁ ଦେଖିପାରୁଥିବେ, କେକ୍ଟା କେତେ ସୁନ୍ଦର ଲାଗୁଛେ ଯେ। ଆଉ ଇଟା ନିନିକେ ଦେଖିକରି ହିଁ କେକ୍ଟା ଅନା ହେଇଛେ, ବହୁତ ବଢ଼ିଆ କେକ୍ ଗୁଟେ ଅନା ହେଇଥିଲା। ତ ସାଙ୍ଗମାନେ, ଯେନ୍ମାନେ ନୂଆ ଆସିଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍। ମୁଇଁ ଇ ଟାଇପ୍ର ଭିଡ଼ିଓ ମାନେ ନେଇକିରି ଆସ୍ମି, ବହୁତ ସାରା ଟ୍ରାଭେଲ୍ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ନିନିକେ ବନ୍ଦେଇ ସାରିଲା ପରେ କେକ୍ କଟିଂ ହେବା। ତ ସିଆଡ଼େ କେକ୍ କଟିଂ କରିକିରି ସମସ୍ତେ ଟିକେ ଖୁଆଖୁଇ ହଉଥିଲେ। ଆଉ ନାନୀ କିନି ମୋର୍ ଲାଗି ଗୋଟେ ଚେୟାର ପକେଇ ଦେଇଥିଲା, "ତୁଇ ହେନୁ କେତେବେଲେ ଠିଆ ହେବୁ, ଆ ଇନୁ ବସ୍ମା" ବେଲେ, ତ ହେନୁ ଟିକେ ଯାଇକିରି ନାନୀ ପାଖେ ବସିଦେଲି। ଆଉ ଇଟା ଦେଖିପାରୁଛନ୍, ସମସ୍ତେ କେତେ ମଜାମସ୍ତି କରୁଛନ୍, ନାନୀ ମାନେ ଟିକେ ଇଟା ମାନେ କଥା କୁତି କାଣା କାଣା ଲାଗୁଛନ୍। ଆଉ କଥା ଲାଗି ଲାଗି କେତେବେଲେ ଟାଇମ୍ଟା ବହୁତ ହେଇଗଲା, ଜନା ନାଇଁ ପଡ଼ଲା। ତ ନାନୀ କହିଲେ, "ଚାଲ ଟିକେ ଟିକେ ଖାଇଦେମା।" ତ ଖାଇବାଟା ବହୁତ ବଢ଼ିଆ ହେଇଥିଲା, ସବୁ ଜିନିଷ୍ ବହୁତ ବଢ଼ିଆ ହେଇଥିଲା। ତ ସମସ୍ତେ ଟିକେ ଖାଇବା ଲାଗି ବସି ଯାଇଥିଲୁ। ତ ଦେଖିପାରୁଛନ୍, ଆଜିର ମଜାମସ୍ତିଟା ତ ବହୁତ ବଢ଼ିଆ ଲାଗଲା। ଆର୍ ଟିକେ ଆସିକରି ଏନ୍ତା ସମସ୍ତଙ୍କର ସାଙ୍ଗେ ମିଲିମିଶି ଯିବ ବେଲେ ଯେତେ ବି ଟେନସନ୍, ଯେତେ ବି ଅଥା ବିଥା ହେଇଥ, ସବୁ ଟେନସନ୍ ଭୁଲି ଯାଏସି। ତ ସାଙ୍ଗମାନେ, ଆଜିର ଭିଡ଼ିଓଟା ଏତ୍କି। ଲାଷ୍ଟ ତକ୍ ଦେଖବାର୍ ଲାଗି ଆପଣମାନଙ୍କୁ ବହୁତ ସାରା thank you. ଆଉ ଏନ୍ତା ସପୋର୍ଟ ଆପଣମାନେ କରୁଥାଉନ୍। ତ ଇ ଚେହେରାଟା ଦେଖିକରି ଆପଣମାନେ ଜାନିପାରୁଛନ୍ କି ନାଇଁ, ମତେ କହେବେ। ତ ନାନୀ ଘରେ ବି ଯାଇଥିଲେ ଆମର୍ ସାଙ୍ଗେ ଟ୍ରାଭେଲ୍ରେ ବୈଷ୍ଣୋଦେବୀ। ତ ଆଜିର ଭିଡ଼ିଓଟା ଏତ୍କି। ଜୟ ମା ସମଲେଇ।